ହାଇ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ଆଉ ମୋ ତଣ୍ଟିଟା ପୁରା ଠିକ୍ ନି ହେଇତାଲି। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ସାନି ନିଶିକା ଓଡ଼ିଶା ବ୍ଲଗ୍‌ରେ। ଆଉ ମୁଇଁ ଆଜି ରେଡ଼ି ହେଇକିରି ବାହାରିଛେ। ଏଇଟା ଗୁଟେ ପ୍ରୋଗ୍ରାମଟେ ଅଛି, ଯେନ୍ଟାକି ମତେ ଡାକିଛନ୍ ସମ୍ମାନିତ କରବାର୍ ଲାଗି। ଆଉ ଆହୁରି ବି ବହୁତ କିଛି ଅଛି, ତ ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, କାଣା ହଉଛେ କାଣା ସବୁ ଦେଖିପାରିବେ। ତ ଚାଲୁନ୍ ଯିମା। ଆସିକିରି ପହଞ୍ଚି ଯାଇଛୁଁ ଆମେ। ଦେଖୁନ୍, ଏଇଟା ଯେନ ଥିଲା ଆମର୍ ପ୍ରୋଗ୍ରାମ, ଏଇଟା ହଉଛି ସମ୍ବଲପୁର ନାରୀ ସେବା ସଦନରେ ଥିଲା ଏଇ ଆମର୍ ପ୍ରୋଗ୍ରାମଟା। ଏଇଟା ହଉଛି ଆମର୍ ଗୁଟେ ଗେଟ୍ ଟୁଗେଦର, ମାନେ ସିନିୟର ମାନଙ୍କର, ଯେନ୍ଟା କି ଆମେ Z20ର 3 ନମ୍ବର ବଛର ବନ୍ଧୁ ମିଲନରେ ଉପସ୍ଥିତ ଅଛୁଁ। ଆର୍ ଇଟା ଗୁଟେ କୁଟୁମ ଲେଖେ ଲାଗ୍ସି। ଇ କୁଟୁମର ଆପଣମାନେ ଜଣେ ଜଣେ ଯେନ୍ତା ଗୁଟେ ଗୁଟେ ସଦସ୍ୟ ଆନ୍, ମୁଇଁ ବି 3 ବରଷ ହେଲା ଇ ସଦସ୍ୟ ମାନଙ୍କର ସାଙ୍ଗେ ଯୁଡ଼ି ହେଇଛେଁ ଆର୍ ନିଜକୁ ହେନ୍ତା ଇ କୁଟୁମର ଗୁଟେ ସଦସ୍ୟ ବୋଲି ଭାବସି। ଆସୁନ୍, ଆଜ୍ କାର୍ଯ୍ୟକ୍ରମକେ ଆରମ୍ଭ କରମା। କେନ୍ସି ବି ଜିନିଷ୍ ଆରମ୍ଭରୁ ମା'ଙ୍କର ପୂଜା ଅର୍ଚ୍ଚନା ନାଇଁ କଲେ ଅଧୁରା ଏ। ତ ଫାର୍ଷ୍ଟ ଇଟା ମା'ଙ୍କର ଦୀପ ଜଳା ହଉଛେ। ସମସ୍ତେ ସିନିୟର ଗ୍ରୁପରେ ଥିଲେ ତାଙ୍କର ଗ୍ରୁପର, ଆଉ ପୂଜା ଚାଲିଥିଲା। ତ ଇନ ମା'ଙ୍କର ପୂଜା ସରଲା ପରେ ତାପରେ ଆରମ୍ଭ ହେଇଯିବା ଯେନ୍ଟାକି ଆମର୍ ମାନେ କଲଚରାଲ ପ୍ରୋଗ୍ରାମ ଆଉ ଆମର୍ ସମ୍ମାନିତ ଯେତ୍କି ଜଣକୁ ଡାକିଥିଲେ ସମ୍ମାନିତ କଲେ, ବହୁତ ହି ଖୁସି ଲାଗଲା। ଇଟା ହଉଛନ୍ ଚେତନା ବୁହେନ୍ ଆମର୍। ଚେତନାର ଭିଡ଼ିଓ ମୁଇଁ ଆଗରୁ ବହୁତଟେ ଦେଇଛେଁ, ଆପଣମାନେ ଦେଖିଥିବେ। ବହୁତ ସୁନ୍ଦର ଗୀତ ଗାଏସନ୍ ଇ ଭଉଣୀ। ମୋର୍ ସାଙ୍ଗେ ବହୁତ ଜାଗାରେ ବହୁତଟା ପ୍ରୋଗ୍ରାମ ଆମେ ଏକା ସାଙ୍ଗେ ଯାଇଛୁ। ପ୍ରୋଗ୍ରାମ ନିକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଯେନ୍ତା ଟିକେ ଆଗରୁ ସୁଶ୍ରୀ ନାନୀ କହିଗଲେ କି ଯେନ୍ସି ବି କାମ କରବାର ଆଗରୁ ପହଲା ମା ସମଲେଶ୍ୱରୀ, ଆମର ଅଧିଷ୍ଠାତ୍ରୀ ଦେବୀ, ତାଙ୍କୁ ଆମେ ସୁମରି ଥିସୁଁ ବା ମନ୍ଦିରେ ମା ଶଙ୍ଖ ବାଜୁଛି ତୋର ମନ୍ଦିରେ। ଟିକେ ଗୀତ ମୁଇଁ ଦେଲି, ଦୁଇ ତିନିଟା ଗୀତ ଗାଇଥିଲେ ଚେତନା। ତ ତାପରେ ଏଇଟା ତାଙ୍କର ଗୁଟେ ଅଲଗା ଜାଗାରେ ପ୍ରୋଗ୍ରାମ ଥିଲା, ତ ତାଙ୍କୁ ସମ୍ମାନିତ କରିକିରି ସେ ପଲାଲେ। ଆଉ ବହୁତ ସୁନ୍ଦର ଗୀତ ଗାଏସନ୍। ମୁଇଁ ସବୁ ଗୀତ ଏଥିର୍ଲାଗି ସୁଟିଂ ନାଇଁ କରେ, କାଁ କରିକି ଗୀତରେ କପିରାଇଟ୍ ଆସିଯାଏସି, ଆପଣମାନେ ଜାନିଛନ୍। ତ ଏଇଟା ମୁଇଁ ଯାଇଛେଁ ଷ୍ଟେଜ୍‌କେ, ମତେ ସମ୍ମାନିତ କରବାର୍ ଲାଗି ନୁହେଁ ସେ, ଆକ୍ଚୁଆଲି ମୋର୍ ହାତୁ ଏଇଟା ଏ ଆଜ୍ଞାଙ୍କୁ ଏଇଟା ସମ୍ମାନିତ କରବାର୍ ଲାଗି ଡାକଲେ ମତେ, ତ ମୁଇଁ ଏଇଟା ଗଲି। ଏନ୍ତା ଥିଲା, ମତେ ଅତିଥି ହିସାବେ ଡାକିଥିଲେ, ଗେଷ୍ଟ ହିସାବେ, ତ ବହୁତ ଖୁସି ଲାଗଲା। ତ ଆମର୍ ଏଥିରେ ମତେ ଯିଏ ଡାକିଥିଲେ ସେ ହଉଛନ୍, ସାଇଡ଼୍‌ରେ ଯେନ୍ ଅଛନ୍ ସାର୍, ଆମର୍ ହୋତା ସାର୍। ବହୁତ ବହୁତ ଧନ୍ୟବାଦ ସାର୍, ଆପଣ ମତେ ଡାକଲେ, ଏତ୍କି ସମ୍ମାନ ଦେଲେ, ବହୁତ ହି ଖୁସି ଲାଗଲା। ବହୁତ ହି ବଢ଼ିଆ ଦିନଟେ ଥିଲା ମୋର୍ ଲାଗି। ଆଉ ଏତେ ସମ୍ମାନ ଦେଲେ ସମସ୍ତେ, ଏତେ ମାନେ, କାଣା କହେମି ଆଉ, ଏଇଟା ହିଁ ମୋର୍ ଖୁସି ଏ, ଆପଣମାନେ ଜାନିଛନ୍, ଯେନ୍ଥିର୍ ଲାଗି କି ମୁଇଁ ବହୁତ ଖୁସ୍ ହେସି ସବୁବେଳେ। ତ ଚାଲୁନ୍ ଫେର୍ ଆଗ୍‌କେ ଫେର୍ ଶୁନ୍ମା କାଣା କାଣା ହଉଛେ, କାଣା କାଣା ହଉଛେ ସବୁ ଦେଖମା ଟିକେ ଟିକେ। ଇଟା ଆଗ ଛୋଟ୍ ଛୋଟ୍ ଝିଅମାନେ ବହୁତ ସୁନ୍ଦର ଗୀତଟେ ଡ୍ୟାନ୍ସ କଲେ ସମ୍ବଲପୁରୀ ଗୀତରେ। ମୁଇଁ ସମ୍ବଲପୁରୀ ମାନେ ବେଶୀ ଏଥିରେ କିଛି ସୁଟିଂ ନାଇଁ କରି, କାଁ କରି ଜାନିଛନ୍, କପିରାଇଟ୍ ଆସିଯିବା। ତ ମୁଇଁ ଟିକେ ବାକି ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଖାଲି ଡ୍ୟାନ୍ସଟା ଦେଖୁନ୍, ଗୀତ ତ ଦେଇ ନାଇଁ ହୁଏ ପୁରା ଡାଇରେକ୍ଟ, ଫେର୍ ବି ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ। ଟିକେ ଟିକେ ସୁଟିଂ କରିଛେଁ, ବେଶୀ ତ ନାଇଁ କରି। ତାର୍ ପରେ ଫେର୍ ଆରମ୍ଭ ହେଇଯାଇଥିଲା ସମ୍ମାନିତ କରବାର୍ କାର୍ଯ୍ୟକ୍ରମ। ମାନେ ଯେତ୍କି ଜଣ ଆସିଥିଲେ ଅତିଥି ମାନେ, ଗେଷ୍ଟ ମାନେ, ଏବେ ତାଙ୍କର ଗ୍ରୁପ୍‌ରେ ଥିଲେ, ସମସ୍ତଙ୍କୁ ସମ୍ମାନିତ କରା ହଉଥିଲା। ଜଣେ ଦେଖିପାରୁଥିବେ ଆପଣମାନେ, ମାନେ କି ଇ ଜାଗାରେ, ଏନ୍ତା ଜାଗାକେ ଯାଇକରି କିନି ମାନେ ଖୁସ୍ ଲାଗିଯାଏସି, ଯେନ ମୁଇଁ ବହୁତ ଜାଗାରେ ସମ୍ମାନିତ ହେଇଛେଁ, ବହୁତ ଜାଗାରେ ମତେ ଡାକିଛନ୍, ବହୁତ ଜାଗା ମୁଇଁ ଯାଇ ବି ନାଇଁ ପାରେ, କିନ୍ତୁ ଇ ଜାଗାକେ ଯାଇକରି ଗୁଟେ ମତେ ଅଲଗା ଫିଲ୍ ହେଲା, କାଁ କରିକି ଇନ ଖାଲି ସିନିୟର୍ ଗ୍ରୁପ୍ ଥିଲେ। ମାନେ ଖୁସି ଲାଗଲା, ମନ୍ ଖୁସ୍ ବି ଲାଗଲା। ଯେନ୍ ସମ୍ମାନଟା ମତେ ମିଲଲା, ଯେନ୍ ସମ୍ମାନଟା ଦେଲେ ନେକେ, ସେଟା ହୁଏତ ମୁଇଁ କେବେ ଭୁଲି ନାଇଁ ପାରେ। ମୋର୍ ଲାଗି ଗୁଟେ ବହୁତ ସୁନ୍ଦର ଦିନଟେ ଇଟା ଥିଲା। ତ ଆଜି ମୁଇଁ ଗୁଟେ ପାର୍ଟ ଇଟା ଦଉଛେଁ, ମୋର୍ ସମ୍ମାନିତ ହେବାର୍ ତକ୍ ଆଜି ଇ ଭିଡ଼ିଓରେ ଦେଖାମି। ଆଉ ନେକ୍ସଟ ଭିଡ଼ିଓରେ ଆହୁରି ବହୁତ ସୁନ୍ଦର, ମାନେ ଭିଡ଼ିଓଟା ଅଛେ, ନେକ୍ସଟ ଭିଡ଼ିଓ ଆସବାର୍କେ ଯାଉଛେ, ତ ସେଟା ଆପଣମାନେ ଦେଖବାର୍ଟା ବିଲକୁଲ ବି ନାଇଁ ଭୁଲବେ। ଆଉ ଯେନ୍ମାନେ ଆମର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ଆପଣମାନେ ଭିଡ଼ିଓ ମାନେ ବହୁତ କମ୍ ଦେଖୁଛନ୍। ଇଟା ମୋର୍ ପ୍ରୟାଗରାଜ ଆସ୍ଲାରୁ ଫିର୍ଲା ପରେ ମୋର୍ ଦିହି ବହୁତ ଖରାପ ଥିଲା। ଫିର୍ ବି ଯେହେତୁ ମତେ 2 ମାସ୍ 3 ମାସ୍ ଆଗରୁ ଇଟା ମୁଇଁ ଡାକିଥିଲେ ନ, ତ ମୁଇଁ ମନା କରି ନାଇଁ ପାରିଲି, ଆଉ ଫେର୍ ଯାଇଥିଲି। ବହୁତ ଖରାପ ଥିଲା, ଫେର୍ ବି ଥିଲେ କି ମୋର୍ ଆୱାଜଟା ବହୁତ ଖରାପ ଶୁଭୁଛି। ଫେର୍ ଗୁଟେ ଇଟା ଡ୍ୟାନ୍ସ ଆରମ୍ଭ ହେଇଯାଇଥିଲା। ତ ଦେଖୁନ୍ ଆପଣମାନେ, ତାପରେ ପରୀର ବି ଦେଖମା ଡ୍ୟାନ୍ସ ଆଗକେ ଅଛି। ଏନ୍ତା ସବୁ ଟିକେ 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 ମୁଇଁ ସବୁ ସୁଟିଂ କରିଛେଁ, ବେଶୀ ତ ନାଇଁ କରି, କିନ୍ତୁ ଝିଅମାନେ ବି ବହୁତ ସୁନ୍ଦର ଡ୍ୟାନ୍ସ କରୁଥିଲେ ଏଇଟା। ଆଉ ଯେନ୍ ଏଙ୍କରିଂ କରୁଥିଲେ ଆମର ଦୁହି ବୁହେନ୍ ନେକା ସାଇଡ଼୍‌ରେ ଅଛନ୍, ବହୁତ ସୁନ୍ଦର ଏଙ୍କରିଂ କଲେ, ବହୁତ ଭଲ୍ ଲାଗଲା, ବହୁତ କ୍ୟୁଟ୍ ଭଏସ୍ ତାଙ୍କର। ଉଲ୍ଟେଇ ଦଉଛେ ସବୁ କଥାକେ। ବର୍ଷକ କେତେ ଦିନ? କେତେ ଦିନ? ହଁ। ମାଷ୍ଟରଟା ତୋତେ ପଚରାଲେ ତ ନି ଜାଣିପାରିଲା, ମତେ ତ ଉଲ୍ଟିଆ କ୍ୱେଶ୍ଚନ ପଚାରୁଛୁ। ବର୍ଷକ କେତେ ଦିନ କହ? 2-3 ହଜାର ଦିନ ଥିବା। ମାରଲା ରେ ଭାଇ, 2-3 ହଜାର ଦିନ ଥିବା। ଏଇଟା ଗୋଟେ କମେଡ଼ି ଥିଲା, ଆଉ କମେଡ଼ି ମୁଇଁ ଟିକେ ଜଷ୍ଟ ସୁଟ୍ କରିଥିଲି, ବେଶୀ ନାଇଁ କରିନ। ବହୁତ ସୁନ୍ଦର କମେଡ଼ିଟେ କରିଥିଲେ। ତ ଏଇଟା ମତେ ଡାକିଥିଲେ ସମ୍ମାନିତ କରବାର୍ ଲାଗି, ଆଉ ମତେ ସମ୍ମାନିତ କରିଥିଲେ ରତନ ପୂଜାରୀ ସାର୍। ଆପଣମାନେ ରତନ ପୂଜାରୀ ସାର୍‌ଙ୍କୁ କିଏ ନାଇଁ ଜାନିଥିବେ। ଆଉ ଏଇଟା ହଉଛନ୍ ଆମର୍ ସମ୍ବାଦର ସାମ୍ବାଦିକ ମୁରଲୀଧର ସେଠୀ ସାର୍। ତ ବହୁତ ହି ଖୁସି ଲାଗଲା ତାଙ୍କର ହାତୁ ଆଜି ସମ୍ମାନିତ ହେଇକରି। ମୁଇଁ ଫାର୍ଷ୍ଟ ଟାଇମ୍ ତାଙ୍କୁ ଭେଟିଥିଲି, ଆଗରୁ କେବେ ନାଇଁ ଦେଖିଥାଇନ, ଜାନିଥିଲି, ବାକି ବହୁତ ଭଲ୍ ଲାଗଲା। ଆଉ ରତନ ପୂଜାରୀ ସାର୍‌ଙ୍କର ବହୁତ ହିଟ୍ ଗୀତମାନେ ଆପଣମାନେ ଶୁନିଛନ୍। ତ ତାଙ୍କର ସାଙ୍ଗେ ବି ଭେଟ୍ ପଡ଼ିକରି ବହୁତ ଖୁସି ଲାଗଲା, ବହୁତ ଭଲ୍ ଲାଗଲା। ମେମୋରେବଲ୍ ଡେଟେ ଥିଲା ଏଇଟା ମୋର୍ ଲାଗି ଆକ୍ଚୁଆଲି। ତ ଏଇଟା ସମସ୍ତେ ବସିଛନ୍, ପଛଆଡ଼େ ସମସ୍ତେ ଥିଲେ ସବୁଆଡ଼େ। ତ ଏନ୍ତା ଥିଲା ଦିନଟା, ଆଗକେ ଆଗକେ ଦେଖୁନ୍। ଆଉ ମୁଇଁ ସମ୍ମାନିତ ହେଇ ସାରିଲା ତକ୍ ଇ ଭିଡ଼ିଓରେ ଦେଇଛେଁ। ତାରପରେ ଫେର୍ ନେକ୍ସଟ ଆପଣମାନେ ଆହୁରି ବହୁତ ସୁନ୍ଦର ମଜା ଲାଗ୍ବା ପୁରା। କିଏ କିଏ ଆସିଥିଲେ କାଣା ସମସ୍ତଙ୍କୁ ଭେଟ୍ କରାମି, ସେ ଭିଡ଼ିଓରେ ଦେଖବାର୍କେ ପାଇବେ ଆପଣମାନେ। ତ ଆଶା କରୁଛେଁ ଆଜିର ଛୋଟିଆଟେ ଭିଡ଼ିଓ ଆପଣମାନଙ୍କୁ ନିଶ୍ଚିନ୍ତ ଭାବେ ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବାଟା ନାଇଁ ଭୁଲବେ। ଆଉ ମତେ ମୋର୍ ପରିବାରକେ ଏତେ ସାରା ଭଲ୍ ପାଇବା ଦେଇଥିବାରୁ ବହୁତ ବହୁତ ଧନ୍ୟବାଦ। ଇହାଦେ ଟିକେ ଡାଉନ୍ ହେଇଯାଇଛେ ଭ୍ୟୁଜ୍, ତ କିଛି କଥା ନାଇଁ, ଫେର୍ ପରିଶ୍ରମ କର୍ମା, ଫେର୍ ଆଗର୍ ଲେଖେନ୍ ସବୁ କଣ୍ଟେଣ୍ଟ ନେଇକିରି ଆସ୍ମି, ଚେଷ୍ଟା କର୍ମି ଆପଣମାନଙ୍କର ଦିଲ୍ ଜିତବାର୍ ଲାଗି, ଆଉ ଫେର୍ କଣ୍ଟିନ୍ୟୁ କର୍ମା ଭିଡ଼ିଓ ମାନେ। ଆପଣମାନଙ୍କର ସାଥ୍ ସପୋର୍ଟ ନିହାତି ଦରକାର ମତେ, ଆପଣମାନଙ୍କର ଭଲ୍ ପାଇବାର ଦରକାର। ତ ବହୁତ ବହୁତ ଧନ୍ୟବାଦ ହୋତା ସାର୍, ଫେର୍ ଥରେ ଆପଣଙ୍କୁ। ଆଉ ବେଶୀ କରି ଧନ୍ୟବାଦ ଦେମି ମୁଇଁ ମୋର୍ ହଜବେଣ୍ଡକୁ, ଯିଏକି ମୋର୍ ସବୁବେଳେ ସାଥ୍ ଦେଇଛନ୍ ଆଉ ସବୁଥି ମତେ ମାନେ ଉତ୍ସାହିତ କରିଛନ୍। ଆଉ ସବୁ ତାଙ୍କର୍ ଲାଗି ହିଁ ଆଏ, ଆଜି ତାଙ୍କର୍ ଲାଗି ମୁଇଁ ଇ ଜାଗାରେ ଠିଆ ହେଇପାରିଛେଁ। ସେ ନାଇଁ ଥିଲେ ହୁଏତ ମୁଇଁ ବି ନାଇଁ ଥିତି କି ଇ ସବୁ ଜାଗା, ଇ ସବୁ ସମ୍ମାନ ମୁଇଁ କେବେ ପାଇ ନାଇଁ ପାରିଥିତି। କାଁ କରିକି ଗୁଟେ ମ୍ୟାରେଜ୍ ଲେଡ଼ିଜ୍ ଲାଗି ତାର୍ ହଜବେଣ୍ଡର ସାଥ୍ ଆଉ ତାର୍ ସପୋର୍ଟ ନିହାତି ଦରକାର। ଆଉ ସେ ନାଇଁ ଚାହିଁଲେ ଗୁଟେ ଲେଡ଼ିଜ୍ଟେ କେବେ ବି ଆଗକେ ଯାଇ ନାଇଁ ପାରେ। ମୁଇଁ ନିଜକେ ବହୁତ ପ୍ରାଉଡ଼ ଫିଲ୍ କରସି କି ମୋର୍ ହଜବେଣ୍ଡ ସବୁ ବୁଝି ପାରସନ୍ ଆଉ ମତେ ସାଥ୍ ଦେସନ୍ ଆଉ ସେ ସବୁଥି ମୋର୍ ସମ୍ମାନରେ ସେ ଖୁସ୍ ହେସନ୍। ତ ବହୁତ ବହୁତ ଲକି ଭାବସି କି ଭଗବାନ ମତେ ତାଙ୍କର୍ ଲେଖେନ୍ ଗୁଟେ ହଜବେଣ୍ଡ ଦେଲେ। ତ ସବୁ ଜନମରେ ସେ ହିଁ ମତେ ମିଲୁନ୍, ଏତ୍କି ହିଁ ମୋର୍ ଖାଲି ମାନେ ଭଗବାନଙ୍କର ପାଖେ ପ୍ରାର୍ଥନା। ତ ଚାଲୁନ୍ ଫେର୍ ଭେଟ୍ ହେମା ଆଉ ଗୁଟେ ନୂଆ ଆଉ ସୁନ୍ଦର ଭିଡ଼ିଓ ସାଙ୍ଗେ। ସେତ୍କି ବେଲେ ତକ୍ ରହିଲି, ଜୁହାର, ଜୟ ମା ସମଲେଇ। ସମସ୍ତଙ୍କୁ ବହୁତ ଭଲସେ ରଖିଥାଉନ୍ ମା, ସମସ୍ତଙ୍କର ଉପରେ ମାଙ୍କର ଆଶୀର୍ବାଦ ସବୁବେଳେ ବନି ରହିଥାଉ। ତ ଚାଲୁନ୍ ଫେର୍ ଭେଟ୍ ହେମା, ରହିଲି, ଜୁହାର।